କାଣା ବୋ ପିଲା, ବସିକରି ଖାଲି ଫ୍ରି ଫାୟାର ଖେଲୁଥିସୁ ନା, ବିହା ବୁହି ଗୁଟେ ହେଲେ ଭୁଜି ନାଇଁ ଦେତୁ, ନାଇଁ ଖାଇତୁ କେଁ ଆମେ? ମତେ ବିହା ହେବାର କଥା କହିছে ଗୋ, ମୋର୍ ମେଛା ନି ହେବାର ତାର ବିହା ହବ ବୋଲି କହିছে ଗୋ, ବୁଝଛୁ କେ? ସେ ଆମର୍ ଗାଁର ଗୌରାଙ୍ଗର ମାକେ ବି ତ ମଲେ ଭୁଜି ଗୁଟେ ଖାଇଥିମୁ, ସେ ବୁଢ଼ୀ ମରୁଛେ, ନାଇଁ କି ଜିଉଛେ, ନାଇଁ, ପୁରା ବୁଢ଼େଇ ଯାଉଛେ, ଭୁଜି ଭୁଜା ଗୁଟେ ହେଲେ ଖାଇତା ବୋ ମଲେ। ଇ ଭୁଜି ଖାଇବାର ଲାଗି ଲୋକକେ ମରଣ ଘାଟକେ ନେବୁ କେ ବୋ? କାଁ କରବୁ ବୋ, ଭୁଜି ପରେ ଯେତେ ହେଲେ ବି ଭୁଜି ଗୁଟେ ଖାଇଲେ ଭଲ୍ ଲାଗ୍ସି, ଜାନଛୁ କି ନି? କେତେ ଲୋକ୍ ଥିବେ, ଖାଇବୁ ଆରାମସେ, ଭଲ୍ ଲାଗ୍ବା ବସିକରି। ଆଜି ତମ ଗାଁର କେନ୍ ଯାଉଥିଲେ ବୋ, କାଁ ଦିନ ଗୁଟେ ମୋର୍ ସୋର୍ ବି ନି ହଉଛେ। ହଏ ବୋ, କାଲି 2022 ଥିଲା, 2023 ହେଲା ନେ। ଜାନଛୁ ତ, ଏଟା ଲାଗୁ ହେଲା ପରେ 2023। ହଁ। ହେଥିଲାଗି ଭୁଜି କରିଯିମା। ସାଙ୍ଗ ମନକେ ଏଠି ଫୋନ୍ ଲଗା ତ, ଫୋନ୍ ଲଗା ପିଲା, ଫୋନ୍ ଲଗା। ହେଲା, ଭଲ୍ ଲାଗ୍ସି ବୋ। ନୂଆ ବର୍ଷ, ନୂଆ ଦିନେ। ଆର୍ ଭୁଜି କର୍ମା ଠାନେ ଠାନେ, କେନ୍ତା ଭଲ୍ ଲାଗ୍ସି ଇଟା ଜାନଛୁ କି ନାଇଁ? ହଁ। ହଁ, ହଁ, ହଁ। ଆ ବୋ, ଆ, ଆଜି ନୂଆ ବର୍ଷ ପରେ ବୋ, ଭୁଜି କର୍ମା, ନାଇଁ ଆସୁ କେଁ? କେନ୍ତା ପାସରି ଦେସ, ମତେ ଫୋନ୍ ଫାନ୍ ନାଇଁ କର ଯେ। ପାଉଜ୍ ତ, ପାଉଜ୍‌ର ଚିନ୍ତା ନାଇଁ କର, ତମେ ଖାଲି ସେ ରନ୍ଧା ବଢ଼ା ଟିକେ ଠିକ୍ କରବ, ମୁଇଁ ପାଉଜ୍ ନେଇ କରି ଯାଉଛେଁ, ଗୁଟେ ଟୁଆଲ୍ ନଉଛେଁ। ପିଇ ପିଇ କରି ଥକି ଯିବ ବୋ, ତାର୍ ସାଙ୍ଗେ ଆମୁଲ୍ ଆଚାର୍, ଚାଖନା। ହଁ, ଠିକ୍ ଅଛେ, ଆସ, ଆସ। କେତେ ବେଲେ ଆଇମୁ ବୋଲେ ଆରୁ ଏତେ ବେଲ୍ ହେଲା, ନାଇଁ ଆବାର୍ ବୋ। ଫୋନ୍ ଟିକେ ଲଗା ତ। ଲଗାତି, ଲଗାତି। ଆର୍ କେତେ ବୋ? ଯେ ବୋ। ହଁ। ପାସୱାର୍ଡ ହେଲା 143। ମଦ ଯେତେ ପିଇବୁ ସବୁ ଫ୍ରି ବୋ। ହେଟା ମୁଇଁ ଜାନିଛେଁ ବୋ, ଫ୍ରି ବୋଲି। ପାସୱାର୍ଡ କେତେ ଯେ କହ। ହେଟା ପାସୱାର୍ଡ ଦେ, ହେଟା, ହେଟା। ଏ ବୋ, ହେଟା କେ 143। ମଦ ଯେତେ ପିଇବୁ ଫ୍ରି। ଲଗା ତ। ହ୍ୟାଲୋ। କେନ ରହେଲ ବୋ? ହଁ। କେତେ ଦୂର ରହେଲେ ବୋ ଜାନିଲା? କେନ୍ ଜାଗା ହେଲାନ? ହଁ? ଆସ, ଆସ, ଇନ ଅଛୁ ଆମେ, ଆସ। କାଁ ବୋଇଲେ? ରଖୁନ। ଓ ବିଲେ। ଏ ବଇନ ରଖିଛ ଯେ। ଗୁଟେ ଜଣା ଥିବ ଲଗା ଦୁରା କରି। ଜଣା ପୁତା, ଜଣା, ଜଣା, ଜଣା। ଆଜି ମୁଇଁ ଦେଶୀ ସାଙ୍ଗେ ପିଇ ଦେଇଛେଁ ବିୟର। Beer, beer. ନୂଆ ବରଷ ଗଲା କେ, ଜୁନା ବର୍ଷ ତମକେ ହାପି ନ୍ୟୁ ଇୟର। Happy new year. କାଣା ବୋ, ଜୁନା ବର୍ଷର ହାପି ନ୍ୟୁ ଇୟର ଜଣାଉଛ ଆମକେ, ଏନ୍ତା ପିଇ ଦେଇଛ, ନୂଆ ବରଷଟା ଜଣାବୋ। ହଁ, କାଣା କହୁଛୁ? ଇ ଲୋକକେ ଦେଖୁଛ, ପାରବୁ, ଆଗୁନୁ ପିଇ ଦେଇଛ। ଶଶୁର କିନା ଦୁଇଟା ମିଶି କରି ଇଟା ଧନ୍ଦା କରି ମଦ ପିଇଛ, ଦେଖୁଛ ବେ। ହଁ, ମୁଇଁ ଇଟା ଏତ୍କି ଆନଛେ, କାଁ କର୍ମା, ଇଟା ଫିକି ଦେମା କେଁ, ଆଡଭାନ୍ସ ନୁ ପିଇସ ଯେ। ଯେ। ହଁ। ଗଞ୍ଜ ଖୁରୀ କେନ? ଏ, ବୁଆ, ଦିଆ ପିଲା। ଓ, ଫତୁର। ଗଞ୍ଜ ଖୁରୀ କେନ୍ ଗଲା ବୋ? ଗଞ୍ଜ ଖୁରୀ ତେ କାଟୁ ମାନେ ତ ଆନୁ ଥବ। ହଁ, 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 ହଁ। ଓହୋ, ହଁ, ହଁ, ଠିକ୍ ଅଛେ। ହଁ। ହେନ୍ତା ହେଲେ ଆରମ୍ଭ ଟିକେ କରୁଥାଉ, ହେନ୍ତା ହେଲେ ପୂଜା ପାଠ। ହଁ, ହଁ। ହଁ। ଏ ବୁଆ, ଟିକେ ଧର ଦବ। ହଁ। ବସ୍, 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 ବସ୍। ହଁ, ଥୁଥୁର ଗଲା ବୁଲା ଲୋକ୍ ଗୁଟେ କେତେ ପିଇ ଦେଖି ଜୀବନ କେ ଆଶା ହେଇ କରି ଦେ। କାଁ କରିବୁ ବୁଆ, ମଦର କେ ଦେଖିଲେ ଲାଲାସିଆ ବଢ଼ି ଯାସି, ମୁଇଁ ହେଲେ କାଁ କରିବି? ବୁଆ, କେନ୍ତା କରି ବାନ୍ଧେ ତ ଦଲି ଗୁଟେ ଗଲା ଲଗେଇ ତଲେ। ଏ ବୁଆ, ଇଟା ସେ ଆମ୍ ଆମୁଲ ଆନିଛେ। ଆଚ୍ଛା, ଚାଖନା କର୍ମା ବୋ ପୁତା ଜୁଏଁ। ଖୁଲ୍ଲି ବୋ, ଖୁଲ୍ଲି। ହଁ, ଆନି ବନେ ଆନିଛ ତ ଜୁଏଁ ପିଲା। ହଁ, ହଁ। ଜୁଏଁ ପିଲା। ବନ୍ଦନା ଟିକେ ଷ୍ଟାର୍ଟ କର୍ମା। ଦେବୀ ଦେବତାକେ ଟିକେ ଶାନ୍ତି କର୍ମା। ଏ ପୁତା, ଧୂପ୍ ଖାଡ଼ି ଟିକେ ଆନିଦେବ। ପାସରି ଦେଇଛେ, ଧୂପ୍ ଖାଡ଼ି ଟିକେ ଆନ୍। ଜୟ ଜୟ ଦେଶୀ ପାଉଜ, ଜୟ ମଦ ଭାଟି, ତତେ ପିଇବାର୍ ଲାଗି ଯେ ରହିଥିନୁ ଟାକି। ଜଲଦି ସର ବୋ, ଯିମା ଜଲଦି ଭୁଜି ଭୁଜା କର୍ମା। ନେ ହେ, ଲାଗେ କେଡ଼େ ମଜା, ଦେଶୀ ପାଉଜ ଜରି ସାଙ୍ଗେ ରକ୍ତି ପୁଟା ଭଜା। ମଦ ପିଇ ପିଇ କରି ହେ ନିଶା ହେସି ବେଶୀ, ମଦ ପିଇ ଘରକେ ଗଲେ ହେ ମାଇଝି ପିଟେ ବେଶୀ। ଜୟ ଜୟ ଦେଶୀ ପାଉଜ, ଜୟ ମଦ ଭାଟି, ତତେ ପିଇବାର୍ ଲାଗି ଯେ ରହିଥିନୁ ଟାକି। ଆବୋ ତ, ତୁଇ ତ ପୁଲାନ୍ ଗଉଥୁଛୁ ନ, ସମ୍ବଲପୁରୀ ଗୁଟେ ଗାଲେ ଥୁ ନା ଦେବତା ହେଲେ। ହଁ, ହଁ। ହେବା ପାଉଜ। ହଁ, ବୋଲ। କହ। ଜୟ ଗୁଲାଚୁ ବାଟି। ଜୟ ଗୁଲାଚୁ ବାଟି। ହଁ। ତୋତେ ପିଇବା ଲାଗି ଛତି ହଉଛୁ ଘାଟି। ଜୟ ଗୁଲାଚୁ ବାଟି। ଦେଖଲୁ, ଏଛେନ୍ ଛୋଟ ଛୋଟ ନିଶା ଲାଗ୍ବା। ଆର୍ କେତେ ପିଇବ ବୋ? ଲୋଡ ହେଇଗଲନ ବୋ। ନାଇଁ, ଲୋଡ ନାଇଁ। ଆମକେ ନାଇଁ ଲାଗବାର ତା। ହିଁ ଡାକନା ବୋ, ନୂଆ ବରଷ ନେ ବେଇଜ୍ଜତି କରି ଦଉଛନ୍ ଆମରଟା। ପାକେଟ ଦୁଇଟା ଦିଅ। ଦେଖ, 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 ଆର୍ କେତେ ପିତେ ଦେଖ। ତାକର୍ ସୋର୍ ସାଇଡ୍ ନାଇଁ ନା, ଇନେ ସେନେ ଧୋପ କାଟି କୁଚି ଦେଲେ ଫେର୍ ଆର୍ ପିଇମୁ, ଆର୍ ପିଇମୁ ବୋଲଛ। ଆନା, ଆନା, ପାଉଚ୍ ହାତ୍ ନାଇଁ ପହଞ୍ଚୁଛେ ବୋ। ଏ ବୁଆ ଦେଖ, ରାନ୍ଧା ହେଇଛେ, ଜଲଦି ଖାଇମା। ହଁ। ମୋର୍ ଜୁଆଇଁକେ ଗୁଟେ ଦେ, ଧର୍ ପୁତା। ଆନିଛ ତ, ସେନ ରାନ୍ଧୁଛ ତ। ହଁ। ନାଇଁ ହେଲେ ରାନ୍ଧା ହେଇଛେ ବୋଲି ଭାବୁଛୁ। ବସ ବୋ, ପାର୍ଟି ବାଲେ। ବସ। ଗୁଟେ ଗୁଟେ ନିଅ। ଦେଖ ମା, ହାତୀ ଛାପ୍, ଗୁଡ଼ା ଛାପ୍, ମା ଛାପ୍, ଆର୍ କାଁ କାଁ କାଁ। ତୋତେ ଯଦି ବି ନାଇଁ ପିଇନୁ ବୋଲି ଭାବୁଛୁ ବେଲେ ନିଶା ସଟ କରି ଲାଗବୁ। କାଁ କର୍ମୁ ମା, ଯେନ୍ ଏରିଆ ନ ଯେନ୍ତା ମିଲଲା, ଆମର୍ ଏରିଆ ନ ତ ସାଧା ଛାପ୍ ମିଲିଛେ। ତୋତେ ପିଉଛୁ, ନିଶା ସଟ, ସଟ, ସଟ କରି ଲାଗବୁ। ଜୁଆଇଁ ପିଲା, ଚିୟର୍ସ। ଜୁଆଇଁ ପୁଅ। ହଁ, କେତେବେଳେ? ଭଲ ଅଛେ ତ? ଦେଖୁଛୁ, ଦି ଶଶୁର ଜୁଆଇଁକେ କେନ୍ତା ପିଉଛ, ଦେଖ। ଇ ଶଶୁର ଜୁଆଇଁ ଲାତ ତ ପଡ଼େଇ ଯିବା ବୋ ମା, ହାଁ। ମିଶିକରି ଫେର୍ ଗୁଟେ ଥାନା ଯିବା ଶଶୁର ଜୁଆଇଁ ବି। ଏ ପୁତା ଜୁଆଇଁ ପିଲା। ତ ଖଟର। ମୁଇଁ ଦେଖୁଛେଁ ଯେ ଆମେ ପିଲା ଥାନୁ ଇ ବାବୁ ଖାଲି ଶଶୁର ଜୁଆଇଁ ଲାଜ ପଲେଇ ଯିବା ବୋଲଛେ। ହଏ ବୋ। ବଏଲେ ଇନ ତୁଇ ଅଛୁ। ହଏ ବୋ। ଇନ ମୁଇଁ ଅଛେଁ। ଆରେ ଇନ ଇ ବାବୁ ଅଛେ। ଆରେ ଇନ ଇ ବାବୁ ଅଛେ। ହେଁ? ଯେ ଲାଜ କେତେ ବଜେ ନକେ ଆଲା ଯେ ପଲାଲା କହ? ହେଁ? ଏ ବାବୁ। ହଁ। ତୁଇ ଯେନ୍ କହୁଛୁ, ଲାଜ ମତ ପଲେଇ ଯିବା ବୋଲଛୁ ଯେ। କେନ୍ ପଲାଲା ଦେଖା, ରାସ୍ତା ଦେଖା। ହେଁ? ଏ ବୋ। ଏ ବାବୁ, ରହ। ନାଇଁ ବାବୁ, ନାଇଁ, ମୁଇଁ ଏକା କେନ୍ ଦେଖୁଛେଁ, ଇ ଖାଲି ଲାଜ ମତ ଯିବା, ଯିବା ବୋଲଛେ। ତ କେତେବେଳେ ଗଲା? ଶୁନ୍, ବାବୁ, ଶୁନ୍। ହଁ। ଏ ବାବୁ, ହଁ। ଲାଜ ନଙ୍ଗଲା ହେଇକରି ଥିଲା କି ପେଣ୍ଟ ସାର୍ଟ ପିନ୍ଧିଥିଲା କହ? ହେଁ? ଇଜ୍ଜତ ଟୁଆଲ ପିନ୍ଧିଥିଲା କି ପେଣ୍ଟ ପିନ୍ଧିଥିଲା କହ? ଇଜ୍ଜତ କାଣା ପିନ୍ଧିଥିଲା କହ? କେତେବେଳେ ଗଲେ ରେ? ଏଇଟା କହିଲୁ ବୋ, ଦେଖ, କେନ୍ତା କହି ଦଉଛେ, ତୁଇ ଗୁଟେ କେନ ଲାଜର କଥା କହି ଏ ବାବୁ, ବୁଡ଼େଇ ଦେଲା ମା, ହଁ। ତୁଇ ସଦାବେଳେ ଡିସ୍କସ୍ କରୁଛୁ। ତୁମ ପର୍ବ, ତୁମ ପର ଭୁଲେ ଭୁଲେ କହିଦେଲା ବୋ, ଆମର ତୁଇ ବୋଲଛୁ ଲାଜ, ଲାଜ, ଲାଜ ପଲେଇ ଗଲା ବୋଲି, ଲାଜ କେନ ପଲାଲା କହ? ଏ ବା ତୁମ ପର। ହେଁ? ହଏ ଯେ, ଶଶୁର ଜୁଆଇଁ ମଦ ପିସତ୍ କେ ବେଡ଼ା। ନାଇଁ ପିଅତ କହିଦେଲା ପଦେ, ତୁଇ ବୁଡ଼େଇ ଦେବୁ ରେ। ନାଇଁ, ନାଇଁ, ଆମେ ଘରେ ଘରେ ପିମୁ ନ। ବାହାରିଆ ଲୋକ ସାଙ୍ଗେ ପିଇଲେ ଆମର ଖର୍ଚ୍ଚ ବଢ଼ି ଯାଉଛେ, ହେଥିର୍ ଲାଗି ଆମେ ଶଶୁର ଜୁଆଇଁ ସେ ପରେ ପରେ ପିଇବ ବୋଇଲା ବୋ। ହଁ। ଘରେ ଘରେ ପିଉଛ। ହଁ। ତୁଇ ଗୁଟେ ପିଇ ଦେସୁ ଯେ ଏଇଟା ଭଲ୍ କଥା କହିଲା ବୋ ପିଲା। ନାଇଁ, ସେ ଗୁଟେ ଲାଜ ମତ ପଲେ, ଆମେ ତ ଚାର୍ ଲୋକ, ଲାଜ ମତ କେତେବେଲେ ଆଇଲେ? ଆର୍ ଦୁଇ ଲୋକ କିଏ ପଲେଇଲେ ଦେଖା। ଇଜ୍ଜତ ଯିବା ବୋ, ଇଜ୍ଜତ ଯିବା ବୋଇଲା। ହେଟା ତ ଇଜ୍ଜତ ତ କେନ୍ତାରେ ଯିବା? ଇନକେ ଆଇଥିଲେ ସୁନା ଇଜ୍ଜତ ଯିବା ବୋ। ଇଜ୍ଜତ କେତେବେଲେ ହେଲା? କେହିଟା ଗୁଟେ କହି କରି ମା। ଇଜ୍ଜତ କେତେବେଲେ ହେଲା ଯେ ଇନକେ ଆମର ସାଙ୍ଗେ ଯେ ଇଜ୍ଜତ ଗଲା? କଥା ଟିକେ କହିଲେ ତ ଜ୍ଞାନ ଟିକେ ଦେ ଦେ, ନାଇଁ ଚଲବା। ମୋର ଜ୍ଞାନ ଦରକାର ନାଇଁ ରେ ବୁଆ, ତୁ ନାଇଁ, ନାଇଁ, ଶୁଣ, ହଁ। ଏ ବାବୁ, ମଦର ତାର କାହାଣୀ କହି ଦଉଛେଁ ରେ ବାବୁ, ତୁଇ ନାଇଁ ଜାନବାର୍ ତାର, ହେଲା। ହଁ, ହଁ। ମଦ ଏକେ ମଦ। ଏ ବୁଆ ରେ। ମଦ ପିଇଲେ ବାହାରେ ପଦ। ବୁଆ, କେନଟା କହେସି ରେ ମା, ହଁ, ମୁଡ୍ ଫ୍ୟୁଜ୍ କରିଦେଲା ମା ଗୋ। ମଦ ତିରି ତିନି। ଏ ବୁଆ, ବୁଆ। ମଦ ପିଇଲେ ମୁଇଁ ନାଇଁ ପାରେ କାହାକେ ଚିନି। ବୁଆ ରେ। ମଦ ଚାଉ ଚାରି। ଏ ବୁଆ। ମଦର ଆଗରେ ବାଘ ରହିଲେ ଗଲା ପାକେ ଦେସି ଫାରି। ଏ ବୁଆ, ର, ନାଇଁ ଫାର୍, ନାଇଁ ଫାର୍। ଏ ବୁଆ। ମଦ ପଞ୍ଚା ପାଞ୍ଚ। ମଦୁଆ ନାଇଁ ଖାଏ କେବେ କାର ଲାଞ୍ଚ। ନାଇଁ କର ରେ ବୁଆ, ନାଇଁ କରେ ମା, ହଁ। ମଦ ଛକ ଛଅ। ମଦୁଆକେ ଯେତେ କହୁଥିଲେ ସେ କହୁ। ରହ, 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 ରହ। ବୁଆ ଗୋ, ଯେତେ ରହ ବୋଇଲେ ଶଳା ମଦୁଆ ମାନେ ନେ। ମଦ ସଦା ସାତ। ଓ ବୋ, ଏତେ ବୁଝା ନା ମା, ହଁ। ମଦୁଆ ମଦ ପିଇକିନା ଘରକେ ଗଲେ ଭାଙ୍ଗି ମାରସି ଲାତ। ମଦ ଅଷ୍ଟା ଆଠ। ମଦୁଆ ପିଇକିନା ଘରକେ ଗଲେ ନାଇଁ ଖା କେବେ ଭାତ। ମଦ ନୁଆ ନଅ। ମଦୁଆ ପିଇଲେ ଖୁସି ହେସି ଜହ। ହଉଛୁ ତ, କେତେ ଦୁଃଖ ମନାତେ ଥିଲେ ବି କେତେ ଖୁସି ହେସୁ। ମଦ ଦଶା ଦଶ। ଆରୁ ମଦୁଆକେ କେବେ ନାଇଁ ହସ। ଚାଲ୍ ବୋ, ଏତେ ଥର ନା ବୋ, ଚାଲ୍, ଆରେ ଏଥିନ୍ ଦୁଇ ଖେନା ପଡ଼ସି ବୋଲେ ଭୁଜି ବି ନାଇଁ ଖୁଆଇ ଦେଲା। ଚାଲ୍, ଖା କୋଇ କର୍ମା। ଏ ବିଲା। ହଁ। ସେ ବାବୁ ଧରି ଆନ, ପିଟମା ଆର୍ ଯିମା, ମୋର୍ ରକ୍ତ ଗରମ କରିଦେଲା ବୋ। ନାଇଁ ପିଟ ରେ, ଥରେ ନାଇଁ ପିଟ। ନାଇଁ, ନାଇଁ, ଆମେ ପିଟମୁ, ପିଟମୁ। ଏ ବାବୁ। ହଁ। କାଣା ତୁଇ ହଉଛୁ ରେ? ହେଁ? ଆମର୍ ଇଜ୍ଜତ ଗଲା ବୋଲଛୁ। ତୁଇ ଆମକେ ହେନ୍ତା ବୋଲବୁ? ତୁମ୍ ପର, ତୁମ୍ ପର। ଇନ ବସ୍ ତ, ବସ୍, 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 ବସ୍। ତୁଇ ବି ବସ୍, ତୁଇ ବି ବସ୍, ତୁଇ ବି ବସ୍, ଇନ। ବସି ଆ, ଜାଗା ରଖି ତୋର ଲାଗି ପୁରା ଢିଲା ମେଲା। ତୁଇ ବି ଇନ ବସ୍ ବୋ, ତୁଇ ବି ଇନ ବସ୍, ବସ୍ ଇନ ବସ୍। ହଁ, କାଁ ବୋଲଛୁ କହ। କହୁଛେଁ ଶୁନ ବେଡ଼ା ମାନେ, ହଁ। ବର୍ଷକେ ଥରେ ଆଏସି ନୂଆ ବର୍ଷ ଦିନେ, ହେଲା? ନାଇଁ ବଇନୁ, ଆମେ ଥରଉଛେ ବଇନୁ, ଆମେ ନୂଆ ବରଷ ବର୍ଷକେ ଥରେ ଆଏସି। ଶୁନ, ଶୁନ। ଠିକ୍ କଥା ଗୁଟେ କହେଲା ବୋ। କାଣା? ମୋର୍ ନିଶା ଛଉ ଛଛି ପଛେ ଉତରି ଗଲା। ଉତରି ଗଲା ପୁରା। ଆମେ ଛତୁ ଦୁଏଁ, ହଁ। ଛଲା ବେଲେ, ହଁ। ମଦ ପିଉଛାଁ ଯେ ଭୁଲ କରିଦଉଛାଁ ବୋ। ହେନ୍ତା କେଁ ପୁତା? ମଦ ନାଇଁ ପିଇବାର କଥା ବୋ। ହଁ ବୋ। ଆଜି ଠାନୁ ଆମେ ଆର୍ ମଦ ନାଇଁ ପିଆନ। ହଁ। ବଢ଼ିଆ କଥା ଗୁଟେ କହେଲା। ହଁ। ବଡ଼ ଭୁଲ କରିଦଉଛାଁ। ମଦ ପିଇଲେ କାଣା ଲାଭ ଅଛେ? ଛୁଚା ସୁନେ, ଭାଇ ବନ୍ଧ, କକା ଅଜା, ନାତି ବଡୁ ସଡୁ ସବୁ ମାର୍ ଲାଗୁଛାଁ, ଘରକେ ଗଲେ ବିରୋଧୀ ହଉଛାଁ। ହଁ। ମଦ ଟିକେ ଲାଲାସା ନ ପିଇ ଦଉଛାଁ, ଇନ ମାର୍ ଲାଗୁଛାଁ, ଘରକେ ଗଲେ କଥାବାର୍ତ୍ତା ନାଇଁ ହଉଛାଁ। ହଁ। ଭଲ୍ କଥା କହୁଛାଁ, ଆଜ୍ ଦିନୁ ମଦ ନାଇଁ ପିଇବ, ନୂଆ ବରଷ ହଉ କି ଯାଁ ବରଷ ହଉ, ବୁଝିଲ? ହଁ, ହଁ। ଠିକ୍ ଅଛେ। ହଁ। ମଦ ନାଇଁ ପିଉନୁ, ଆଜି ଆମର ଭୁଲ ହେଲା। ଭୁଲ ହେଲା। ନୂଆ ବର୍ଷ ଦିନେ ପୂଜା ବିଧି ପଛେ କର୍ମୁ ପୁତା, ଆରୁ ମଦ ନାଇଁ ପିଉନୁ। ହଁ ଭାଇ। ନମସ୍କାର, ମୋର୍ ଦଦା ଭାଇମାନକେ, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଯେନ୍ ଭାଇମାନେ ଜୁଡ଼ି ରହିଛନ୍, ସେ ଭାଇମାନକେ ଆମର୍ ଜୁହାର। ଆମର୍ SP official ତରଫନୁ ଆମେ ତମକେ କିଛି ଇ କମେଡି ନ ଆମର୍ ଉଦ୍ଦେଶ୍ୟ ଦେଇଛୁଁ। ତ ଭଲ୍ ଲାଗଲେ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ଜରୁର କରବେ। ସମାଜ ପ୍ରତି ଭାଇ ଦିଗ୍ଦର୍ଶନ ଦଉଛୁ ଆମେ ଏଇଟା। ଟିକେ ମଦ ପାନି ଟିକେ ନାଇଁ ପିଇବ। ନୂଆ ବରଷ ଗୁଟେ ଆସୁଛେ, ଗୁଟେ ବରଷ ପରେ ଗୁଟେ ଦିନ ଆସୁଛି, ସେଟା ହଉଛେ ନୂଆ ବରଷ। ଆମର୍ ତ ପରମ୍ପରା ନେ ଏଟା ଚାଲି ଆସିଛେ, ଆମେ ଛୋଟ୍ ଦିନେ ବି କରୁଥିନୁ, ଏବେ ବଡ଼ ହେଲେ ବି କରୁଛୁଁ। ତ ମଦ ପାନି ଟିକେ ନାଇଁ ପିଇମା, ମଦ ପାନି ପିଇକରି ଗାଡ଼ି ମଟର ଟିକେ ନାଇଁ ଚଲାମା ବୋଲେ ଆମର୍ ଏଖା ସୁରକ୍ଷା। ମଦ ପିଇଲେ ଆମର୍ କିଛି ଲାଭ ନାଇଁ, କ୍ଷତି ଅଛେ। କକା, ଭାଇ, ଦଦା ଏନ୍ତା ଆମେ ମାର୍ ଲାଗିକରି ଆମର୍ ବିରୋଧୀ ଉପରେ ଯାଏସାଁ ମଦ ପାନି ପିଇଲେ। ତ ଆମେ ମଦ ପାନି ଟିକେ ନାଇଁ ପିଇମା ଦୟା କରି। ନମସ୍କାର। ନମସ୍କାର।